ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ନାସ୍ତା ଉସ୍ତି ବନେଇଦେଲିନ ଆଜ୍ଞା ଘର ଲାଗି। ଆଉ ଇଟା ମନ୍ଦିର୍ ଯିବାର୍ ଲାଗି ଗାଧି ଗୁଧା କରି ବାହାରି ଗଲିନ। ତ ଚାଲୁନ୍ ଫେର୍ ଆମେ ମନ୍ଦିର୍କେ ଯିସୁଁ। କେନ୍ ମନ୍ଦିର୍ ଯିମୁ ଯେ ଦେଖାବି। ମନ୍ଦିର୍ ଯିବାର୍ ଲାଗି ସବୁ ସାମାନ୍ ଯୁଗରେ ପକାଲିନ। ବେଲପତର୍, ଫୁଲ୍, ନଡ଼ିଆ, ହଲ୍ଦି, ସିନ୍ଦୁର୍, ଚାଉଲ୍ ସବୁ ଯୁଗରାଲିନ। ଏଟା ଦୀପ୍କେ ଘିନେ ଟିକେ ଦେଇ ଦଉଛେଁ। ଇ ଘିଟା ମୁଇଁ ନିଜେ ଘରେ ବନେଇଛେଁ, ଗୁଆ ଘି। ଏବେ ଫେର୍ ବନାବି ହେଲେ ଦେଖାବି ମୁଇଁ କେନ୍ତା ବନାସି ଯେ। ଆଷାଢ଼ ଗଲା, ଶ୍ରାବଣ ହେଲା, ଟୁପୁରୁ ଟୁପୁରୁ ବରଷା ହେଲା, ସୋମବାର ସକାଳ ହେଲା। ଆମେ ତ କାଉଡ଼ି ବାଲା। ବହୁତ ଭିଡ଼ ଅଛନ୍, ଗାଡ଼ି ପୁରା ଲାଇନ୍ ଲମିଛେ, ରାସ୍ତା ବହୁତ ଜାମ୍ ଅଛେ। ଆମେ ବାଟେ ବୋଲେରୋ ରଖିଦେନୁ, ଆଉ ଇଟା ଚାଲି ଚାଲିକି ଯାଉଛୁଁ। ବହୁତ ଭିଡ଼ ଅଛନ୍, ଯାଉଛନ୍ ଭକ୍ତମାନେ। ଇଟା ଆମେ ପହଞ୍ଚି ଆସ୍ଲୁନ ମନ୍ଦିର୍କେ। ଦୁକାନ ମାନେ ବି କେନ୍ତା ବସେଇଛନ୍। ଆମେ ପହଞ୍ଚି ଗନୁ ମୁକ୍ତେଶ୍ୱର ମନ୍ଦିର୍। ଏଟା ମୁକ୍ତେଶ୍ୱର ମନ୍ଦିର୍। ଲାଇନ୍ ଲାଗି। ଆଷାଢ଼ ଗଲା, ଶ୍ରାବଣ ହେଲା, ଟୁପୁରୁ ଟୁପୁରୁ ବରଷା ହେଲା, ସୋମବାର ସକାଳ ହେଲା। ଆମେ ତ କାଉଡ଼ି ବାଲା। ଆହୁରି ଭିତର ଦି ଅଛେ, କେତେବେଲେ ପହଞ୍ଚିମୁ ଯେ କେ ଜାନେ। ଏଟା ମୋର୍ ପଛ୍ ଆଡ଼େ ବି କେତେ କେତେ ଲାଇନ୍ ଲମି ଗଲେନ ଦେଖ। ମୋର୍ ପଛ୍ ଆଡ଼େ କେହି ଥାଇନି, ବହୁତ ଲମ୍ବା ଲାଇନ୍ ହେଇଗଲେନ। ଲମିଛନ୍, ଆହୁରି ଫେର୍ ଆସୁଛନ୍। ଦର୍ଶନ କରି ସାରି ଦେଲୁ। ଆଉ ଇଟା ଆମର୍ ନାତିଆ ଭେଟ୍ ପଡ଼ିଗନୁ। ଇଟା ମୋର୍ ସାଙ୍ଗଟେ ଭେଟ୍ ପଡ଼ିଗନୁ, ଅମିତା ଚୌଧୁରୀ। ହାଇସ୍କୁଲନେ ପଢୁଥିନୁ, ବହୁତ ଦିନୁ ଭେଟ୍ ଘାଟ। ସେ ବି କୀର୍ତ୍ତନ କରସନ୍, ମୁଇଁ ବି କୀର୍ତ୍ତନ କରସି। ଦେଖବ ଦୁଇ ଜଣଙ୍କରଟା। ସେ ମୁକ୍ତେଶ୍ୱର ମନ୍ଦିର ନଦୀ କେତେ ପାଏନ୍ ଭରିଛେ ଦେଖ। ସଭେ ନଦୀ ପାସ୍କେ ଆସୁଛନ୍ ଦେଖବାର୍ ଲାଗି। ତ ଆମେ ଫେର୍ ଆସିଛୁଁ। ଇଆଡ଼େ ବୋହୂ ବି ଠିଆ ହେଇଛନ୍, ଦେଖୁଛନ୍ କଲେ କଲେ। ଆଉ ଆସବ ଲାଷ୍ଟ ସୋମବାର ଫେର୍, ବହୁତ ଭିଡ଼ ହେବେ, ଏଛେନ୍ ବି ଭିଡ଼ ଅଛନ୍। ଆମେ ଏଟା ଘର୍ ଯିବାର୍ ଲାଗି ବାହାରି ଗନୁ। ଦେଖ, ସବୁଆଡ଼େ ପୁରା ମନ୍ଦିର ଅଛେ, ଭାଁରେ ମନ୍ଦିର। ଚାଲୁନ୍, ଆମେ ଏଖେନ୍ ପ୍ରସାଦ ଟିକେ ଖାଏମୁ ଆଉ ଘର୍ ଯିମୁ। ପ୍ରସାଦ ଖାଉଛୁଁ, ଆରେ ପ୍ରସାଦ ଦେଇଛନ୍, ଆମେ ଏଖେନ୍ ଖାଉଛୁଁ। ରେ, ହାଏ କରିଦେ ଫ୍ରେଣ୍ଡ ମାନକେ, ହ୍ୟାଲୋ ଫ୍ରେଣ୍ଡ କହିଦେ। ଆମେ ଇଟା ଏଛେନ୍ ପହଞ୍ଚିଲୁ, 3:30 ହେଲାନ। ଆଉ ଗୁଟେ ସୋମବାର ଅଛେ, ଆଉ ଗୁଟେ ସୋମବାର ଗଲେ ଯାଇକରି ଶ୍ରାବଣ ମାସ ସରବା। ତ ଫେର୍ କେନ୍କେ ଯିମୁ ଯେ ଦେଖାମୁ। ମୋର୍ ନାତେନଟା ହାଏ କରିଦେଲା ନ, ପଲାଲା। ଆଉ ଗୁଟେ କେନ୍ ସୋମବାର ଯିମା ରେ, କହ ତ? ହେଁ? କହିଦେ। ହେଁ? ଭଲ୍ ଲାଗଲା? ଯାଇଥିଲ ଯେ? ଭଲ୍ ଲାଗଲା ପରେ ମୋର୍ ନାତେନକେ। ଆଉ ଫେର୍ ଯିମା ଆଉ ଥରେ କହୁଛେ। ତ ଆଉ ଥରେ କେନ୍କେ ଯିମୁ ଯେ ଦେଖାମୁ। ତ ଚାଲୁନ୍ ଫେର୍ ଆମେ ଟିକେ ରେଷ୍ଟ କରସୁଁ। ନୁ ଆସ୍ଲି, ଆଉ ଭିଡ଼ିଓ ଗୁଡ଼ା କିଛି କରିନି। ଗୁଟେ ଜାଗାନୁ ଆସ୍ଲେ କଧରା ଲାଗ୍ସି, କିଛି କରି କାଜି ମନ୍ ଲାଗେନି। ଏଖେନ୍ ଜଲଖିଆ ଜଲଖି ବି କିଛି ବନେଇନି, ପାରୁଟି ଆନିଛୁଁ, ଗୁରସ୍ ଥି ଖାଇଦେମୁ। ତ ଚାଲୁନ୍ ଫେର୍ ଆଜି ଭିଡ଼ିଓକେ ଏଇନେ ରଖମା, ଦେଖା ହେମା ନେକ୍ସଟ ଭିଡ଼ିଓରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ସେୟାର ବି କରିଦେବେ। ବାଏ।